ଜୟ ମା ସମଲେଇ। ଇଟା ଟାଇମ୍ ହେଇଛେ 10। ମୁଇଁ ଦେଖ ଇହାଦେ କାମ୍ ଧାମ୍ ଇଟା କରବା ଷ୍ଟାର୍ଟ କଲିନ। ଇଟା ଘର୍ ଦୁଆର୍ ଟିକେ ପୁଛାପୁଛି କରିନେସି ବେଲେ ଇଟା ଦୁଆର୍ ଟିକେ ସଫା କରିନେସି, ମଇଲା ହେଇଥିଲା ତ ବେଲେ ଇଟା ସଫାସୁଫି ଟିକେ କରିନେଲି। ଆଉ ତାପରେ ଗାଧମି, ଆଜ୍ ଉଠବାଟା ଡେରି ହେଇଗଲା। ଏଇଥିଲା ଶନିବାର ଦିନଟା, ଏଇଟା ପୋଷ୍ଟ କରମି ବୋଲିଥିଲି, ପୋଷ୍ଟ ନାଇଁ କରିଥେଁ, ନେଟ୍ ନାଇଁ ଥେଁ। ଆଉ ନେଟ୍ ବି ସରି ଯାଇଥିଲା ନ, ବେଲେ ସେଥିର୍ ଲାଗି ଇଟା ଥିଲା। ଇଟା ଦେଖ, ଜଗଡ଼ା କଜଡ଼ା ସବୁ କେନ୍ତା ଗଦା ହେଇଛେ। ଇଟା ଘର୍ ଦୁଆର୍ କାମ୍ ଚାଲିଛେ, ଆଉ ଅଧା କାମ୍ ଅଛେ ତେଲ୍ ବେଲେ ହେଥିର୍ ଲାଗି ଏନ୍ତା କେଚଡ଼ା ହେଇଛେ ନ ସବୁ ଆଡ଼କେ ପଲେଇ ଯାକେ। ତାପରେ ଦେଖ, ଇଟା ଗାଧି ପାଧି ସବୁ କାମ୍ ସାରିଲି, ରନ୍ଧା ବଢ଼ା ଷ୍ଟାର୍ଟ କଲି। ଆଜି ଥିଲା, ଆମେ ଶୁକ୍ରବାର ଦିନ ଭୁଜି ଖାଇ ଗଲୁ, ବେଲେ ଆଜି ଶନିବାର ଦିନଟା ମୁଇଁ ରାତି ଭାତ୍ ରାନ୍ଧି ନେଇଥିଲି ନାଇଁ ଯାଏ ବୋଲିକରି। ଆଉ ତାପରେ ଫେର୍ ଭୁଜି ଖାଇ ପଲେଇ ଗଲୁ, ବେଲେ ବାସି ପଖାଲ୍ ବହୁତ୍ ରହିଗଲା ଡେକ୍ଚି, ବେଲେ ଆମେ ବାସି ଖାଇଲୁ। ବେଲେ ଇଟା ଛତି ଟିକେ ଭାଜି ନେଇଥିଲି, ଆଉ ବେଙ୍ଗନ୍ ଇଟା ଭାଜିଥିଲି, ଆଉ ବାସି ଥିଲା, ଭାତ୍ ରାନ୍ଧିଥିଲି, ଦେଲ୍ ଥିଲା, ବେଲେ ଟମାଟର୍ ଭାଜି ନେଲି, ଆଉ ସୁର୍ଷୋ ଭାଜି ନେଲି, ଆଉ ଆମ୍କୁ ଖାଇନେଲୁ ବାସି। ଆମେ ଇଟା ସଭେ ବାସି ବୁସା ଖାଇନେସୁଁ। ଆଉ ସନ୍ଧ୍ୟାରେ ତ ମୀନା ବଜାର ଯିମା ବୋଲସୁଁ, ସନ୍ଧ୍ୟାରେ ଭାତ୍ ନାଇଁ ରାନ୍ଧୁନ ବୋଲମୁ। ଆର୍ ଟମାଟର୍ ଭାଜି ନେଇଛେଁ, ସୁର୍ଷୋ ଭାଜି ନେଇଛେଁ, ମିର୍ଚା, ଇଟା ଦେଖ ଛତି ଭାଜୁଛେଁ। ଆଉ କେନ୍ତା କରି କେନ୍ତା ଲାଗ୍ବା କହେବେ, ମୋର୍ କମେଣ୍ଟରେ ସଭେ ଜନାବେ, ଲାଇକ୍ ସବସ୍କ୍ରାଇବ୍ କରବେ, କମେଣ୍ଟ କରବେ, ସେୟାର କରବେ, ज्यादा से ज्यादा ସେୟାର କରବେ, ସବସ୍କ୍ରାଇବ୍ କରବେ। ଆଉ ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ, ଆପଣମାନେ ବି ଭଲ୍ସେ ଥିବେ। ଆଉ ସବୁ ଜିନିଷଟା ଦେଖୁନ୍, ମୋର୍ ଭିଡ଼ିଓ କେନ୍ତା ଲାଗ୍ବା ଯେ, ଧୀରେ ଧୀରେ କରି ଭଲ୍ ଲାଗ୍ବା। ଦେଖୁନ୍ ଇଟା। ଦହି ଅଛେ ବେଲେ ଇଟା ପିଆଜ୍ ଟିକେ କାଟି ନେସି ବେଲେ, ପିଆଜ୍ ଟିକେ କାଟିନେମି। ଆଉ ଇଟା ଦେଇନେମି, ନୁନ୍ ଟିକେ ଦେଇନେମି, ମିର୍ଚା ପାଉଡର୍ ଟିକେ ଦେଇନେମି, ବେଲେ ଭଲ୍ ଲାଗ୍ସି ଦହି ହେନ୍ତା କରି କରି କଲେ। ତାପରେ ସବୁ ଜଗଡ଼ା କଚଡ଼ା ଥିଲା, ସବୁ ବାଲ୍ଟିନ୍ ଥି ଉଣେଇ ନେମି, ସବୁ ସଫା ସୁଫି କରିନେମି, ଫିର୍ ଘର୍ ଟିକେ ପୁଛି ନେସି। ଆଉ ମଇଲା ହେଇଥିଲେ ତ ଭଲ୍ ନାଇଁ ଲାଗେ, ମୁଇଁ ନାସ୍ତା ଭିତରେ ନାଇଁ କରବାର୍ ତେ, ହେଟା ସିଙ୍ଗଡ଼ା ଦୁଇଟା ଆନିକି ରଖିଛେଁ ଯେ ଖାଇମି ବୋଲସି। ଫିର୍ ବି ସିଙ୍ଗଡ଼ା ଗୁଟେ ଖାଏସି, ମିର୍ଚା ଗୁଟେ ତୁ ଖାଇନେସି, ଆଉ ଗୁଟେ ସିଙ୍ଗଡ଼ା ପକେଇନେସି। ସିଙ୍ଗଡ଼ା ଟିକେ ଭଲ୍ ନାଇଁ ଲାଗୁଥାଏ। ଏଟା ଦହି ତୁ ଦେଖ, ନୁନ୍ ନୁନା ଦେଇକରି ସବୁ କରି ଗୁଲି ନେଲି। ଆଉ ଚାହା ଟିକେ ଟିକେ ବନଉଥିସି, ଟିକେ ଟିକେ ପିଉଥିସି। ଚାହା ଡେକ୍ଚେ ବନେଇ ନେଇଥିସି, ଟିକେ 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 ପିଉଥିସି କାମ୍ ସରବା ତକ୍। ବେଙ୍ଗନ୍ ଭଜା ବି ହେଇଗଲାନ ସିଆଡ଼େ। ଆଉ ଇଟା ଦେଲ୍ ଗରମ୍ କରିନେଇଛେଁ, ଭାତ୍ ତ ରାନ୍ଧଲି, ଦହି ବି ରେଡ଼ି ହେଇଗଲାନ। ଆଉ ସେ ମୋର୍ ଶଶୁର୍ ବଢ଼େ ପୁରୁ ଖାଏସନ୍ କିନି, ବେଲେ ତାହାକୁ ଦେଇନେଲେ 12, 12:30 କେ ଦେଇନେମି ବେଲେ କିନି ଖାଏବାର୍ ଲାଗି। ତାପରେ ଆମେ ଯେତେବେଲେ ଖାଏଲେ ବି ଚଲସି। ଆଉ ବାସିଟା କାଣା କି ବାସି ପଖାଲ୍ ଯଦି ବଢ଼େ ପୁରୁ ଖାଏଲେ ତ ଭଲ୍ ଲାଗ୍ସି, ଆଉ ଡେରି ହେଇଗଲେ ମଜା ନାଇଁ ଲାଗେ। 1 ବଜେ ତକ୍ ବାସି ପଖାଲ୍ ଭଲ୍ ଲାଗ୍ସି। ଆଉ ସେନୁ ସିଆଡ଼କେ 2-3 ବାଜିଗଲେ ବାସି ଖାଏବାର୍ ଲାଗି ମଜା ନାଇଁ ଲାଗେ ନି। ବେଲେ ତାପରେ ଇହାଦେ କାଣା ହେସି କି ଆମେ ତାପରେ ସେ ମୁଇଁ, ଅଂଶ, ଅଂଶୁ ସବୁ ଇହାଦେ ବାସି ଖାଏମୁ। କାମ୍ ଧାମ୍ ସାରଲୁନ ଇଟା। ମୋର୍ ଶଶୁରକେ ଇହାଦେ ଦେଇନେମି ଭାତ୍, ଆଉ ଆମେ ବାସି ଖାଏମୁ ଇହାଦେ ସଭେ। ଛୁଆମାନକୁ ଡାକୁଛେଁ, ଗାଧ ରେ ଜଲ୍ଦି ଗଲା ବୋଲଛେଁ, ସେମାନେ ଗାଧବାର୍ ନି ତେଲ୍, ଫିର୍ ଗୁଧାଲେ ଯାଇକିରି ଗାଧବେ। ଆଉ ଦେଖ, ଇଟା ଗାଧି ଗଲିନ ସେମାନେ। ଆଉ ମୁଇଁ ବି ଇଟା ମୋର୍ କାମ୍ ଧାମ୍ ବି ସବୁ ସାରି ନେଲିନ ଇହାଦେ, କାମ୍ ଧାମ୍ ସାରି ନେଲି। ଆଉ ଯାଏସୁଁ, ଇଟା ଖାଏବାର୍ ଲାଗି ଇହାଦେ ବାଢ଼ି ନେମି ଯାଉଛେଁ। ମାଛ୍ ପିସେ ଥିଲା, ଇଟା ବାହାର୍ କରିଛେଁ, ମାଛ୍ ଟିକେ ଗରମ୍ କରିନେମି, ଆଉ ଭାତ୍ ଦେଇନେମି ଯାଉଛେଁ। ଗରମ୍ କରିନେଲି ଦେଖ, ଆଉ ହେଟା ଭାତ୍ ଇହାଦେ ବାଢ଼ି ନେମି ର ବଲସି, ଅନଗୁରି ତ ଖାଏବାର୍ ଲାଗି ଲେଟ୍ ହେଇଗଲେ ଅସୁଂ ତୁରୁଂ ଉସୁଂ ତୁରୁଂ ହେସନ୍, ହରବରାସନ୍। ଏଟା ଦେଖ, ସିଙ୍ଗଡ଼ା ଟିକେ ଖେଇନେସି, ଆଉ ନାଇଁ ଖେଲେ ବୁଆ ବଲେ ମୁଇଁ ଚାହା ପିଇନେମି। ହେଟା ଗୁଟେ ଖେଇନେମି, ମିର୍ଚାଟେ ଥିସି କିନି, ମିର୍ଚାଟେ ବେଟି ଆନସି, ହେଟା ମିର୍ଚାଟେ ଖେଇନେସି ବୁଆ ବଲସି। ମିର୍ଚାଟେ ଖେଇନେଲି, ଆଉ ଚାହା ହେଟା କପେ ବାଢ଼ମି, ଆଉ ଚାହା କପେ ପିଇନେସି, ଆଉ ଫେର୍ ଟିକେ ସିଙ୍ଗଡ଼ା ଖେଇନେସି। ତାପରେ ଥୋ ବୁଆ, ଅନେକ ଖେନ ବଲମି, ଆଉ ଥୁଇନେସି। ତାପରେ ହେଟା, ତାପରେ ସବୁ ଲଟକା ସଟକା ନେସି, ଡେକ୍ଚି ପତର୍ ଯେତେ ପଡ଼ିଥିସି ଯେ କହନା, ମୁଇଁ କେତେ ଖୁରିକିନା ଲଟକା ସଟକା କରସି, ଜହ କରିକିନା ପକାସି। ଇଟା ସବୁ ଜଗଡ଼ା କଚରା ଇହାଦେ ଦେଖ ଉଣେଇ ଉଣା ନେଲି, ଆଉ ସବୁ ଘେରା ଜୁଗୁଡ଼ା କଚରା ବାଲ୍ଟିନୁ ଭରି ନେମି, ଭରି ଭୁରା ସାରମି, ତାପରେ ସବୁକେ ପୁଛି ପୁଛା ନେମି, ଆଉ ସବୁ ଖୁରିଗିନା ନେଇକରି ଗଦେଇ ନେମି। ହାତ ହୁତା ଏଟା ଧୁଇ ନେଲି ଦେଖ, ପେନ୍‌କେ ସାଇଡ଼୍‌ରେ କରିନେଲି। ଆଉ ତାପରେ ଭାତ୍ ତୁନ୍ ଯାଏସି ବାଢ଼ି ନେମି ବୋଲମି। ଆଉ ଇହାଦେ ଭାତ୍ ବାଢ଼ମି, ହେଟା ତୁନ୍ ଗରମ୍ ହେଲାନ, ଦେଖ ଅଲଗେଇ ନେମି। ଆଉ ଇହାଦେ ଥାଲି ଆନମି। ଆଉ ଦେଖ, ସେ ବିଲେଇ ଫେର୍ ଅଛେ ସିଆଡ଼େ, ମାଛ୍‌ଟେ ଅଛେ ଯେ ଖାଏମି ବୋଲୁଛେ। ଦେଖ, ଭାତ୍ ତୁନ୍ ପୁରା ରେଡି ହେଇଗଲା। ଦେଖ, ଦହି, ଦେଲ୍ ଆଉ ଆମର୍ ଭଜା, ମାଛ୍ ସବୁ ହେଇଗଲା। ଯାଉଛେଁ ଦେଇନେମି ଭାତ୍‌କେ। ଆଉ ଦେଖ, ଏଇଟା ଖାଇ ବସଲେନ। ଭିଡ଼ିଓରେ ଆସିଛନ୍, ଦେଖ, ଖାଉଛନ୍ ଇଟା। ଦେଖ, ଦେଲ୍, ଦହି, ଭଜା, ଆଉ ଇଟା ଦେଖ, ଅଂଶ ଖଉଛନ୍। କାହାକୁ ଦୁହି ଲୋକକୁ ଖୁଏଇ ନଉଛନ୍, ମୋବାଇଲ୍ ଦେଖୁଛନ୍। ମୁଇଁ ଖୁଏଇ ନଉଛେଁ, ଇ ଆମର୍ ଅଂଶୁ ବୋଲବା, ମା ଦହି ରାଗ କରିଛେ, ମୁଇଁ ନାଇଁ ଖାଏଁ ବୋଲସି। ଆଉ ଦହି ନାଇଁ ଖାଏ। ଖାଇସାରିଲେ ମୁଇଁ ଖାଏମି ବୋଲସି। ମତେ ବି ଆଡ଼ୁ ବହୁତ ଜୋରସେ ଭୋକ୍ କଲାନ, ମୁଇଁ ବି ଆଜି ନାସ୍ତା ନାଇଁ କରି, କିଛି ନାଇଁ ଖାଇ, ଚାହା ଟିକେ ଖାଲି ପିଇଥିଲି। ବେଲେ ବହୁତ ଜୋରସେ ଭୋକ୍ କଲାନ। ଆଉ ଇଟା ଅଂଶୁକେ ଦେଇଛେଁ, ଦେଖ, ଖାଉଛନ୍, ମୋବାଇଲ୍ ଦେଖି ଦେଖି ଖାଏବେ। କେତେ ରକମ୍ କରସନ୍ ପୁରା, ଖାଏଲା ବେଲେ ଏତେ ପୁରା ହଇରାଣ କରସନ୍ ଯେ କହନାନ ବହୁତଟେ। ଆଉ ଆମର୍ ଅଂଶୁ ବି ଏଡ଼େ ହେଲାନ, ଅଂଶ ବି ଏଡ଼େ ହେଲାନ, କେତେ ମାଡ଼୍ ଗାଏଲ୍ ଖାଏସନ୍, ଫିର୍ ବି ମାନେ ନାଇଁ ବୁଝନ୍, ଉତ୍ପାତ ହେସନ୍। ତାପରେ ଏଇଟା ଭାତ୍ ଖାଇ ସାରବେ, ଉନେ ଖାଏଁ, ଉନେ ଖାଏଁ ବୋଲସି ଯେ ପାତଲ୍ଘଣ୍ଟା ଥୁଇ ଲେଖା। ମତେ କିଛି ତୁନ୍ ନାଇଁ ଖୁଆ, ମତେ କିଛି ତୁନ୍ ନାଇଁ ଖୁଆ ବୋଲସି। ବେଲେ ତାକେ କିଛି ତୁନ୍ ନାଇଁ ଖୁଆଏଁ, ଆଉ ସେ ଖାଏସି। ଆଉ ସେ ଅଂଶୁ ହେଟା ପଲେଇ ଗଲା, ଦେଖ, ମତେ ଦହି ରାଗ୍ କରିଛେ ବେଲେ ଆଉ ପଲାଲା। ପେନ୍ ଆନି ଯାଇଛେ, ପେନ୍ ଆନିକରି ଆଏଲାନ, ପିଇବି ଇହାଦେ, ଆଉ ଫେର୍ ଖାଏବେ। ତାପରେ ଏଇଟା ମୁଇଁ ଖାଏସି, ଦେଖ, ମୁଇଁ ନେଇଛେଁ ଭଜା, ଆଉ ଏଟା ଟମାଟର ଚଟଣିଛେଁ, ଆଲୁ ପାତଲ୍ଘଣ୍ଟା ଥିଲା କିନି, ବେଲେ ଖାଇନେସି ବୁଆ ବେଲେ, ଗ୍ୟାସ୍ ପାମି ବେଲେ, ବାସି ଖାଇନେସି ବେଲେ। ଆଉ ମୁଇଁ ବାସି ଖାଇନେମି, ଅଂଶର ବାପା ବି ବାସି ଖାଏବେ, ସମତିର ଲାଗି ବାସି କରାହେଇଥିଲା, ସଭେ ବାସି ଖାଉଛୁଁ। ତାପରେ ଦେଖମା, ବାସି ବୁସା ଖାଇ ସାରଲେ, ତାପରେ ଇଟା ଦିପହର ଟାଇମ୍ ହେଇଛେ, ଟାଇମ୍ ହେଇଛେ ଆମର୍ 2 ବାଜିଛେ। ଦେଖ, ବାସି ଖାଉଛୁ 2 ବଜେ କି, ହେଁ, ଦେଖ, ବାସି ବୁସା ଖାଇ ସରବା। ତାପରେ ଇହାଦେ ଦେଖ, ବଢ଼ିଆ ଲାଗୁଛେ ଏଟା, ବଢ଼ିଆ ଟେଷ୍ଟ ଲାଗୁଛେ। ଆଉ ଦେଖ, ବାସି ଯେନ୍ତା କଲେ ବି ମସ୍ତ ଲାଗ୍ସି କି ନି? ଆମର୍ ଓଡ଼ିଆ ମାନଙ୍କର୍ ପହେଲା ଫେଭରାଇଟ୍ ହଉଛେ ବାସି ପଖାଲ୍। ଆମର୍ ଚାଷୀ ପୁଅକର୍ ବାସି ପଖାଲ୍ ତ ଖାଇବାର୍ ଫେଭରାଇଟ୍ ଏ ସଭେ। ଦେଖ, ପଲେଇ ଆସ୍ଲା। ଚାଲୁନ୍ ସ୍ୱାଗତ ମୀନା ବଜାରକେ। ଆଗ୍କେ ଦେଖମା ମୀନା ବଜାରରେ କାଣା କାଣା ଅଛେ, ସବୁ ଜିନିଷ୍ ଆପଣମାନଙ୍କୁ ଦେଖଉଛେଁ। ଚାଲ, ଏଟା ପଲେଇ ଆସ୍ଲା ମୀନା ବଜାରକେ। ଦେଖମା ଲେହେଟି ଲୁଗା ସବୁ ଜିନିଷ୍ ଅଛେ। ଦେଖ, ଚାଲ ମୀନା ବଜାର ଭିତରକେ ଚାଲ ଦେଖମା। ଏଟା ଦେଖ, ପୁଲିସ୍ ଫୋର୍ସ ଲାଗିଛନ୍। ଏଟା ଦେଖ, କେତେ ଭିଡ଼ ଦେଖ। ତାପରେ ଦେଖ, ଏଟା ଗୁଟେ ପୁଲିସ୍ ବବା ବସିଛନ୍, ସେଲୁଟ୍ ମାରୁଛନ୍। ଆଗ୍କେ ଚାଲ ଯିମା, ଏଟା କେତେ ବଢ଼ିଆ ବେଲୁନ୍ ମାନେ ଅଛେ ଦେଖ। ତାପରେ ଦେଖ, ଫଟୋ ମାନେ ଅଛେ, କେନ୍ତା ବଢ଼ିଆ ବଢ଼ିଆ ଜିନିଷ୍ ମାନେ ଅଛେ ଦେଖ। ଆଉ ଏଟା ଅଂଶ ଦେଖ, ଏଟା ପୁତଲି ମାନେ ଅଛେ ଦେଖ, କେନ୍ତା ବଢ଼ିଆ ବଢ଼ିଆ ଜିନିଷ୍ ମାନେ ଅଛେ। ସବୁ ଜିନିଷ୍ ଅଛେ, ଖୁରିଗିନା ଅଛେ, ଗଇଁଚ୍ ଡେକ୍ଚି ଅଛେ, ପାକୁର୍ ଅଛେ, ଫୁଲଦାନୀ ମାନେ ଅଛେ, ସବୁ ଜିନିଷ୍ ଅଛେ। ଦେଖ, କେନ୍ତା ବଢ଼ିଆ ବଢ଼ିଆ ଜିନିଷ୍ ଅଛେ, ଛୁଆମାନଙ୍କର ଖେଳିବାଟା ଅଛେ, ବଡ଼ ଲୋକର ଜିନିଷ୍ ଅଛେ, ସବୁ ଜିନିଷ୍ ଅଛେ। ଦେଖବ, ଆସବ କେବେ। ଆଉ କେନ୍ କେନ୍ ଭିଡ଼ିଓ ମାନେ ବି ଆପଣମାନଙ୍କୁ ସେୟାର କରମି କରସି, ନାଇଁ କରବାର୍ ତେଲ୍, ଯେନ୍ ଭିଡ଼ିଓ ମାନେ ନାଇଁ କରବାର୍ ତେଲ୍, ନେକ୍ସଟ ଭିଡ଼ିଓ ମାନଙ୍କୁ କରମି, ୱେଟ୍ କରିଥିବେ, କଣ୍ଟିନ୍ୟୁ ଦେଖିବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ହଁ। ଚପଲ ମାନେ ଦେଖ। ଦେଖ, ମିର୍ଚା ବରା ଅଛେ, ମଥୁରା କେକ୍ ଅଛେ, ସବୁ ମିର୍ଚା ବରା ଅଛେ, ମଥୁରା କେକ୍ ଅଛେ, କୋବି ପକୋଡ଼ି ଅଛେ। ଦେଖ, ସବୁ ଖାଇବାର୍ ଜିନିଷ୍ ଅଛେ। ଯାଣା ଖାଇବାର୍ ଲାଗି ଇଚ୍ଛା ଲାଗ୍ବା ଖାଏବ, ବୁଲି ବୁଲା କରି ଦେଖି ଦୁଖା କରି ସଭେ ଯିବ। ଯେନ୍ତେ କରି ଜରୁର୍ ଆସ୍ବ, ଆସ୍ବାର୍ ଲାଗି ନା ଭୁଲବ, ସଭେ ଆସ୍ବ। ଦେଖ, ଇଟା ଆମେ ପଲେଇ ଆସ୍ଲୁ, ପେନ୍ ବୁତଲେ ଘିନ୍ସୁଁ, କିଛି ଇହାଦେ ତ ନାଇଁ, ଦେଖି ଦୁଖା ସାର୍ମୁ ଆଉ। ଇଟା ଦେଖ, ପଙ୍ଖା ଅଛେ, ଗାଡ଼ି ଅଛେ, କେତେ ଛୋଟ୍ ଛୋଟ୍ ଛୁଆମାନଙ୍କର ସବୁ ଜିନିଷ୍ ମାନେ ଅଛେ ଦେଖ। ତାପରେ ଦେଖ, ପ୍ଲେଟ୍ ମାନେ ଅଛେ, ଚାମୁଚ୍ ଅଛେ, ଚିମଠା ଅଛେ, ଚା ଛନା ଅଛେ, ସବୁ ଜିନିଷ୍ ଅଛେ। ଦେଖ, ମଗ୍ ମାନେ ଅଛେ, କଖାରୁ କୁରା ଅଛେ। ଇଟା ଦେଖ, ଆମର୍ ମାଠିଆ ବି ଥୁଇବ, ଭାତ୍ ତୁନ୍ ବି ଥୁଇବ। ଦେଖ, ସବୁ ସବୁ ଅଛେ। ନେମି ବୋଲୁଥିଲି ଯେ, ତ ବୁଆ 40 ଟଙ୍କା, 50 ଟଙ୍କା ବେଲା ବେଲା ନେ ନେ ବୁଆ ଥୁ ବୋଇଲେ। ଇଟା ମୋର୍ ଛୁଆମାନେ ଗାଡ଼ି ନେମୁ ବୋଲୁଛନ୍ ଯେ ମୁଇଁ ଗେଲ୍ ଦଉଛେଁ ଗାଡ଼ି। କାଁ କରବ, ହେତେ ଗାଡ଼ି ଅଛେ ହୋ ବୋଲୁଛେଁ। ଆଉ ଗୁଟେ ଗାଡ଼ିକେ 300 ଟଙ୍କା, କାଁ କରବୁ ବା ଗାଡ଼ି? ଇଟା ଦେଖ, ପଲେଇ ଲେହେଟି ଲୁହୁଟା ଦେଖ କେତେ ଦରବ୍ ଅଛେ। ତାପରେ ଦେଖ, ଇଟା କାଣା ଅଛେ, ଗୁଟେ ବଢ଼ିଆ ଜିନିଷ୍, ମତେ ତ କେତେ ଖୁସ୍ ଲାଗଲା। ଦେଖ, ମୁଇଁ ଇଟା ତ ଦେଖି ନାଇଥି ହେଁ, ବେଲେ ମୁଇଁ ଲଗାସି ବୁଆ ବେଲି। ଆମେ ଛୋଟ୍ ଦିନୁ ଏନ୍ତାଟା କରୁଁ ବେଲେ କେଭୁ ନାଇଁ ଲଗଉଥି। ଧନୁଯାତ୍ରା ରଥ ହେଲେ କିନି ଆମର୍ ଗାଁ ମାନକୁ ଲଗଉଁ। ବେଲେ ମୁଇଁ ଲଗାସି ବୁଆ ଦେଖ, ମେହେନ୍ଦି କେନ୍ତା ବଢ଼ିଆ ବଢ଼ିଆ ଡିଜାଇନ୍ ଅଛେ, କିଏ କେନ୍ଟା ମାଖବ ଯେ ହେଇଯାଅ ରେଡି। ହାତ୍ ମାନେ ଜଲଦି ଜଲଦି ଦେଖେଇ ଦିଅ, ମାଖି ଦିଅ ଗୁଟେ ଗୁଟେ ଡିଜାଇନର। ଆଉ ହାତ୍ ଦେଖଉଥ କଲେ କଲେ ସଭେ। ଦେଖ କେନ୍ତା ବଢ଼ିଆ ଦିଶୁଛେ, କେନ୍ତା ବଢ଼ିଆ ବିଲ, ସବୁ ଆଡ଼େ ବିଲ, ବୁଆ କେତେ ଭିଡ଼ ବି ଅଛନ୍। ଦେଖ, ଇ ଛୁଆ ମାଖବା ମେହେନ୍ଦି ଲକ୍ଷ୍ମୀ ଝି। ତାପରେ ବଲସେ ମୁଇଁ, ମତେ ବି ଟିକେ ମଖେଇ ନିଅ ତ ବୁଆ ବଲସେ, ମତେ ଲୋଭ୍ ଆସି ଯାସି, ମୁଇଁ ମାଖିନେସି ଟିକେ ଟିକେ। ଦେଖ, ମୋର୍ ଦୁହି ହାତେ ମାଖିନେମି ଟିକେ ଟିକେ। ତାପରେ ଅଂଶ ଅଂଶ ବି ମାଖିନେବି ଇହାଦେ। ଦେଖ, ମତେ କେତେ ବଢ଼ିଆ ଲାଗ୍ସି ପୁରା, ଦେଖବ ତ ଏତେ ଭଲ୍। ଆମେ ଦେଖ ଛୋଟ୍ ଦିନେ ମାଖୁଥିଲୁ, ରଥ ହେଲେ ଖାଲି ମାଖୁଁ କିନି, ବେଲେ ସେଟା ମାଖବାର୍ ଲାଗି ଜିନିଷଟେ ମିଲିଛେ ବୁଆ ମାଖିନେସି ବେଲି, ଆଉ ମାଖିନେଲି ଛଅ ପାଲାଟା। ଛପେଇ ହେନୁ ଟିକେ ବେଲି ଛପେଇ ନେଲି। 10 ଟଙ୍କା ଲେଖା ନେଲା। ଏଇ ଦେଖ, ଆରେ ହାତେ ବି ଛପେଇ ନେସି ବୁଆ ବେଲି ଛପେଇ ନେଲି। ଦେଖ କେନ୍ତା ବଢ଼ିଆ ଲାଗ୍ସି ମତେ, ଭଲ୍ ଲାଗଲା ଯାହା ହଉ ବୁଆ ବେଲି ହେଁ। ଆଉ ଦୁଇ ହାତ୍ ଫେର୍ ଟିକେ ଦେଖିନେସି ବୁଆ ବେଲି, ଦେଖ ମାଖିନେମି, ଫେର୍ ଦୁଇ ହାତ୍ ଟିକେ ଦେଖିନେମି କେନ୍ତା ଦିଶୁଛେ ବୁଆ, ଦେଖସି ବଲସି। ଦେଖ ତ କେନ୍ତା ଦିଶୁଛେ, ଭଲ୍ ଦିଶୁଛେ ନି? କେତେ ବଢ଼ିଆ ଦିଶୁଛେ କି ନି? ଦେଖ, ତାପରେ ଏଟା ପୁଛି ପୁଛା ନେସି, ଆଉ ଫେର୍ ପେନ୍ ଟିକେ ଦେଇନେବା, ଫେର୍ ପୁଛି ନେବା। ଦେଖ, ହେତୁ ଫେର୍ ପୁଛି ନେବା। ମତେ ତ କେତେ ବଢ଼ିଆ ଲାଗ୍ସି, ମୋର୍ ମନୁ ନାଇଁ ଯାଏ ସେଟା। ଦୁଇ ହାତ୍କେ ଟିକେ ଦେଖିନେମି କେନ୍ତା ଦିଶୁଛେ ର ତ ବଲସି। ଆଉ ଦେଖିନେସି ଟିକେ ଦୁଇ ହାତ୍କେ, ଭଲ୍ ଦିଶୁଛେ କି ନି ବା, ହେଦେ ତ ଭଲ୍ ଦିଶୁଛେ ରେ, ଭଲ୍ ଦିଶୁଛେ ରେ ବଲସି। ମତେ ଯାହା ବୁଆ ଭଲ୍ ଲାଗଲା ବଲସି। ଆଉ ମତେ ତାପରେ ଦେଖ, ଇଟା ଲେହେଟି ଦୁଲି ନିକେ ଗଲୁଁ, ଉପରେ ବସିଛୁଁ, ଦୁଲୁଛୁଁ। ଆଉ ଦେଖ, ଭିଡିଓ ଟିକେ ବନେଇ ନେସି ବେଲି, ବନେଇ ନେସି। କେତେ ଲୋକ୍ ଦେଖ, କେନ୍ତା ବଢ଼ିଆ ଦିଶୁଛେ ଦେଖ। ଆଉ ସବୁ ଜିନିଷ୍ ମସ୍ତ ଦିଶୁଛେ ପୁରା ଏକ ନମ୍ବର। କେନ୍ଥି ଉତିରବା ଗା, ଉତିରବା ଡର୍ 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 ଲାଗୁଥାଏ ଟିକେ, ତଲ୍ ତଲ୍ ହେଲା ବେଲକେ, ଉପର୍ ହେଲା ବେଲକେ କେନ୍ତା କରମୁ। କେତେ ଲୋକ୍ ଅଛନ୍ ଦେଖ, ପୁରା ବହୁତ ସାରା ଲୋକ୍ ଅଛନ୍। ଆଉ ଭଲ୍ ବି ଲାଗଲା ବସ୍ଲା ବେଲକେ, କିଛି ଡର୍ ନାଇଁ ଲାଗୁଥାଏ, ଟିକେ ଟିକେ ଡର୍ ଲାଗୁଥିଲା। ଆଉ ବସ୍ଲୁ, ଫିର୍ ବି ଭଲ୍ ଲାଗଲା, ମସ୍ତ ଲାଗଲା। ତାପରେ ଇହାଦେ ଲେହେଟି ଯେତେବେଲେ ଷ୍ଟାର୍ଟ କରସି, ଫୋନ୍କେ ଥୁଇ ନେସି ବା ବୋଲି। ଆଜିର ଭିଡିଓ ଥିଲା ଏତ୍କି, କଣ୍ଟିନ୍ୟୁ ରହୁନ୍, ଦେଖୁନ୍। ଜୟ ମା ସମଲେଇ, ଟାଟା, ବାଏ ବାଏ, ନମସ୍ତେ। ସବେ ଭଲରେ।